ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଅଛେ ଆପଣଙ୍କ ସାଙ୍ଗ ଗୁଲଶନ ପାଣ୍ଡେ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ୍ ଚ୍ୟାନେଲ୍ ଥି। ତ ସାଙ୍ଗମାନେ, ଆଜିର ଭିଡ଼ିଓ ବହୁତ ଇମ୍ପୋର୍ଟାଣ୍ଟ ହେବା। ଆଜି ଆମେ କଥା ହେମା ବାର୍ଥ ସାର୍ଟିଫିକେଟ୍ କେମିତି ଡାଉନଲୋଡ୍ କରିବେ। ତ ସାଙ୍ଗମାନେ, ବେଶୀ କଥା ନାଇଁ, ଚାଲୁନ୍ ଭିଡ଼ିଓକେ ଆଗକେ ଯିମା। ତ ସାଙ୍ଗମାନେ ମୋର, ଯଦି ଆପଣମାନେ ମୋର ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରି ବେଲେ ଏବେ କରୁନ୍, ନିଜର ସାଙ୍ଗମାନଙ୍କ ଭିତରେ ସେୟାର କରୁନ୍ ଅର୍ ଲାଇକ୍ କରି ବି ଦେବେ। ତ ସାଙ୍ଗମାନେ, ଆପଣ birth and death certificate Odisha official ୱେବସାଇଟ୍‌କେ ଆସିଯିବେ। ମୁଇଁ ଡାଇରେକ୍ଟଲି ଡିସ୍କ୍ରିପ୍ସନ୍‌ରେ ଲିଙ୍କ୍ ଦେଇଦେମି, ଆପଣମାନେ ଇନକେ ଆସିଯିବେ। ତାପରେ ଦେଖିବେ ଆପ୍ଲାଏ ଅନଲାଇନ୍ ଲେଖା ହେଇଛେ, ଇନେ କ୍ଲିକ୍ କରିଦେବେ। ଆପ୍ଲାଏ ଅନଲାଇନ୍ କ୍ଲିକ୍ କଲା ପରେ ଆପଣମାନଙ୍କର କେନ୍ ଜାଗାରେ, କେନ୍ ହସ୍ପିଟାଲରେ ଆପଣମାନଙ୍କର ଜନ୍ମ ହେଇଥିଲା, ସେ ହସ୍ପିଟାଲଟା ଇନେ ସିଲେକ୍ସନ୍ କରିଦେବେ, ସେ ଏରିଆଟା, ଠିକ୍ ଅଛେ। ମୋର୍ ଅର୍ବାନ୍ ୟାନି କି ସହର ବେଲେ ମୁଇଁ ଅର୍ବାନ୍‌ଟା ସିଲେକ୍ସନ୍ କରିଦେଇଛେଁ। ତାପରେ ଇନେ ମୋର୍ ଡିଷ୍ଟ୍ରିକ୍ଟ ସିଲେକ୍ସନ୍ କରିଦେଇଛେଁ, ମୋର୍ ଡିଷ୍ଟ୍ରିକ୍ଟ ଫଟାଫଟ ସିଲେକ୍ସନ୍ କରିଦେଇଛେଁ। ତାପରେ ଆପଣମାନଙ୍କର ହସ୍ପିଟାଲଟା ସିଲେକ୍ସନ୍ କରି ଲୋକେସନ୍‌ଟା, ହସ୍ପିଟାଲର ଲୋକେସନ୍‌ଟା ସିଲେକ୍ସନ୍ କରିଦେବେ। ତ ମୁଁ ନୂଆପଡ଼ା, ନୂଆପଡ଼ା DHS hospital ଯେ ମୁଇଁ ଇନେ ସିଲେକ୍ସନ୍ କରିଦେଇଛେଁ। ଟିକେ ପ୍ରୋସେସ୍ ନେବ, ରାଉଣ୍ଡ ରାଉଣ୍ଡ ହେବା। ଦେଖୁନ୍, ଆସିଗଲା। ଆସିଗଲା ପରେ ଆପଣମାନେ କାଣା କରିବେ, ସେଟା ଡାଉନଲୋଡ୍ କରିବାର ଅଛେ ବେଲେ ଇନେ ଲେଖା ହେଇଛେ, ଦେଖୁନ୍, check application status and download certificate। ଧ୍ୟାନ ଦେଉନ୍, ଇନେ କ୍ଲିକ୍ କରିଦେବେ, ଡାଉନଲୋଡ୍ କରିବେ। ଡେଥ୍ ଯଦି ଡାଉନଲୋଡ୍ କରବାର ଅଛେ, ଡେଥ୍ ସାର୍ଟିଫିକେଟ୍, ଆମେ ବର୍ଥ ସାର୍ଟିଫିକେଟ୍ ଡାଉନଲୋଡ୍ କର୍ମା ବେଲେ ବର୍ଥ ସାର୍ଟିଫିକେଟ୍ ସିଲେକ୍ସନ୍ କରିଦେବେ। ତାପରେ ଡେଟ୍ ଅଫ୍ ବାର୍ଥ ଇନେ ସିଲେକ୍ସନ୍ କରିଦେବେ। ଫଟାଫଟ ଇନେ ଡେଟ୍ ଅଫ୍ ବାର୍ଥ ସିଲେକ୍ସନ୍ କରିଦେଉଛେଁ। ତାପରେ ଇନେ ଆପଣମାନଙ୍କର ଆପ୍ଲିକେସନ୍ ନମ୍ବର, ଆପଣଙ୍କ ମୋବାଇଲରେ ଆପ୍ଲିକେସନ୍ ନମ୍ବର ଆସିଥିବା, ରେଜିଷ୍ଟ୍ରେସନ୍ ନମ୍ବର ଆର୍ ଆପ୍ଲିକେସନ୍ ନମ୍ବର। ତ ମୁଇଁ ଫଟାଫଟ ଦେଖି ଯାଉଛେଁ ଆପ୍ଲିକେସନ୍ ନମ୍ବରଟା। ମୋର୍ ମୋବାଇଲ ରେଡି ମେସେଜ୍ ଆସିଛେ, ଟିକେ ୱେଟିଂ କରିବେ, ନମ୍ବରଟା ଲିଖି ଦେଉଛେଁ। ଠିକ୍ ଅଛେ, ତାପରେ ଇନେ ରେଜିଷ୍ଟ୍ରେସନ୍ ନମ୍ବର ଲିଖିଦେବେ, ଆପଣଙ୍କ ମୋବାଇଲ ଆସିଥିବା। ଠିକ୍ ଅଛେ, ତାପରେ ସର୍ଚ୍ଚ ଥି କ୍ଲିକ୍ କରିଦେବେ। ସର୍ଚ୍ଚ ଯେନ୍ତା କରି କ୍ଲିକ୍ କରୁଛନ୍, ଦେଖୁନ୍, ଆପଣମାନଙ୍କର ବାର୍ଥ ସାର୍ଟିଫିକେଟ୍ ଇନେ ଆସିଯିବା। ଇନେ ଅପସନ୍ ଲେଖା ହେବା ଭ୍ୟୁ, ଆପଣମାନେ ଚାହିଁଲେ ଭ୍ୟୁଟା ଦେଖି ପାରିବେ କେମିତି ଅଛେ କାଣା। ତାପରେ ଡାଉନଲୋଡ୍ ଥି ଆମେ କାଣା କରିବେ, ଫାର୍ଷ୍ଟ ଭ୍ୟୁ କରିଦେସନ୍। ଦେଖୁନ୍, ଭ୍ୟୁ କଲେ ବି ଆପଣମାନଙ୍କୁ ମୋବାଇଲ ନମ୍ବର ଦରକାର, ମୋବାଇଲ ନମ୍ବର OTP ଯିବା। ଆମେ OTP ନାଇଁ ଡାଲୁ, ଡାଇରେକ୍ଟଲି ମୁଇଁ ଆପଣମାନକେ ଡାଉନଲୋଡ୍ କରିକି ଦେଖି ଯାଉଛେଁ। ଡାଉନଲୋଡ୍ ନାଉ ଲେଖା ହେଇଛେ ଇନେ, ସେ ଡାଉନଲୋଡ୍ ନାଉରେ କ୍ଲିକ୍ କରିଦେବେ। ତାପରେ ଇନେ ମୋବାଇଲ ନମ୍ବରଟା ଏଣ୍ଟର କରିଦେବେ। ମୁଇଁ ମୋବାଇଲ ନମ୍ବର ଏଣ୍ଟର କରିଦେଉଛେ। ମୋବାଇଲ ନମ୍ବର ଏଣ୍ଟର କଲା ପରେ ସେଣ୍ଡ OTP ଥି କ୍ଲିକ୍ କରିବେ। ଯେନ୍ତା କରି ସେଣ୍ଡ OTP click କରୁଛନ୍, ଆପଣଙ୍କ ମୋବାଇଲରେ SMS ଆସିଯିବ, ସେ OTP କେ ଇନେ ପକେଇଦେବେ। ଲେଖା ହେଇଛେ ଡାଉନଲୋଡ୍ ସାର୍ଟିଫିକେଟ୍ ଥି କ୍ଲିକ୍ କରିଦେବେ। ଡାଉନଲୋଡ୍ ସାର୍ଟିଫିକେଟ୍ ଥି ଯେନ୍ତା କରି କ୍ଲିକ୍ କରୁଛନ୍ ସାଙ୍ଗମାନେ, ଆପଣମାନଙ୍କର ସାର୍ଟିଫିକେଟ୍ ଡାଉନଲୋଡ୍ ହେଇଯିବା। ଆପଣମାନକେ ଦେଖି ଟିକେ ପ୍ରୋସେସ୍ ନେବ, ରାଉଣ୍ଡ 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 ହେଉଥିବା, ଟିକେ ୱେଟିଂ କରିବେ। ଦେଖୁନ୍, ଭ୍ୟୁ ହେଇଯିବା। ଦେଖୁନ୍, ମୋର୍ ଯେନ୍ ସାର୍ଟିଫିକେଟ୍ ଅଛେ, ଡାଉନଲୋଡ୍ ହେଇଗଲା। ତାପରେ ଇନେ ଭ୍ୟାଲିଡ୍ କେନ୍ତା କରସନ୍, ତାର୍ ଲାଗି ଗୁଟେ ସେପାରେଟ୍ ଭିଡ଼ିଓ ବନେଇଦେମି। ଆପଣମାନେ କମେଣ୍ଟ କଲେ ଇଟା ସାଇନ୍‌ଟା ଭେରିଫାଏଡ୍ କେନ୍ତି କରି କରିବେ, ମୁଇଁ ଆପଣମାନଙ୍କ ଲାଗି ଗୁଟେ ସେପାରେଟ୍ ଭିଡ଼ିଓ ବନେଇଦେମି। ତ ସାଙ୍ଗମାନେ, ଏଇ ଥିଲା ଛୋଟିଆ ଭିଡ଼ିଓ। ଯଦି ଆପଣମାନଙ୍କୁ ଭଲ ଲାଗଲା ବେଲେ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ ଆର୍ ନିଜ ସାଙ୍ଗମାନଙ୍କ ଭିତରେ ସେୟାର କରିଦେବେ। ଆରୁ ଭେଟ୍ ପଡ଼ମା ନୂଆ ଭିଡ଼ିଓ ସାଙ୍ଗେ। ତ ସାଙ୍ଗମାନେ, ଧନ୍ୟବାଦ।